Jai Hind and Johar. Welcome back to my YouTube channel again, Rebel Ankit Fitness. ଆଉ ଗୁଟେ ନୂଆ ଇନଫରମେସନ, ନୂଆ ହେଲ୍ଥ ଟିପ୍ସ ନେଇକିରି ଆପଣମାନଙ୍କ ପାଖେ ପହଞ୍ଚିଛେ। ଆଜିର ଆମର ଯେନ୍ ଟିପ୍ସଟା ହେଲା, ଦେଖିପାରୁଥିବେ, ଆପଲ। ନର୍ମାଲ ଡେଲି ଖାଉଛନ୍, କେବେ କାଲେ ଖାଉଛନ୍, ବହୁତ ଖାଇ ଆସୁଛନ୍, ଖାଉଥିବେ। ଲେକିନ ଗୁଟେ ଆପଲ ଆପଣଙ୍କର କେତେ ଜ୍ୟାଦା ବେନିଫିଟ ଅଛେ, ଆଜି ଆପଣଙ୍କୁ ଜଣାଉଛେ। ଆଉ ଯଦି ଜାଣିଛନ୍ ବେଲେ ବି ବହୁତ ଭଲ୍, ଆର୍ ନାଇଁ ଜାଣିଛନ୍ ବେଲେ ବି ଇନଫରମେସନ ଦେଇ ଦଉଛେ। ସିମ୍ପଲ ଗୁଟେ 100 ଗ୍ରାମ କି 150 ଗ୍ରାମର ଆପଲରେ ଆପଣମାନଙ୍କର ହେଲ୍ପ ହେଲା, ଆପଣଙ୍କର ଲଙ୍ଗର strength, heart, asthma, bone health, weight loss, memory, ଆପଣଙ୍କର ଫଙ୍କସନିଂ, ଆପଣଙ୍କର ଗଟ୍ health, immunity system. Simple daily ଯଦି ଆପଣଙ୍କର ଲାଇଫରେ ଆର୍ଲି ମର୍ଣ୍ଣିଂ ହଉ କି ଆଫ୍ଟର ଆପଣଙ୍କର ବ୍ରେକଫାଷ୍ଟ ପରେ ହଉ, ଆଟଲିଷ୍ଟ ଯଦି ସକାଲେ ଆପଣ ଗୁଟେ ବି ଆପଲ ଖାଉଛନ୍, ଆପଣ ଏତ୍କିଟା ଜିନିଷ ସୁସ୍ଥ ହେଇପାରୁଛନ୍। ଆପଣଙ୍କ ଡେଲି ଲାଇଫରେ ଯଦି ଗୁଟେ ଆପଲ ଯଦି ଇନଟେକ୍ ହେଇପାରୁଛେ ବେଲେ ଆଗାମୀ ଆପଣଙ୍କ ଲାଇଫଟା ବୋନ୍ ଲାଗି, ଆସ୍ଥମା ଲାଗି, ହେଲ୍ଥ ଲାଗି, ହାର୍ଟ ରେଟ୍ ଲାଗି, ମେମୋରି ଲାଗି, ସବୁ ଜିନିଷ ଲାଗି ଆପଣଙ୍କୁ ବେନିଫିଟ ଅଛେ। ସିମ୍ପଲ ଏ ଆପଲ ଗୁଟେ ସିଓର ମାନିକି ଚାଲୁନ୍ 10, 20, 25 ଟଙ୍କା ଫେର୍ ପଡବା। ଅନନେସେସରି ଫୁଡ୍ସ ମାନଙ୍କର ଲାଗି ଯେନ୍ ଆମେ ଇନଭେଷ୍ଟମେଣ୍ଟ କରିଦେସୁଁ, ଗଲତ ଜିନିଷ, ଲାଇକ୍ କିଏ ପୁଡ଼ିଆ ଖାଇ ଦଉଛେ, କିଏ ଏଇଟା ଖାଇ ଦଉଛେ, କିଏ ପକୋଡ଼ି ସିଙ୍ଗଡ଼ା ଖାଇ ଦଉଛେ, ତାର ଜାଗାରେ ଯଦି ଗୁଟେ ଆପଲ ଆଡ୍ କରବେ, ଆପଣ ଆଗକେ ନାଇଁ ପସ୍ତ। ଆପଣ ଭାବବେ କି ହଁ, ମୁଇଁ ଗୁଟେ ସିମ୍ପଲ ହ୍ୟାବିଟଟେ କଲି, ଯେନ୍ଟା କି ମୋର୍ ଲାଗି ବହୁତ ବେନିଫିଟ ଥିଲା। ନିଜେ ଖାଉ, ନିଜର ପରିବାରକେ ଖୁଆଉ, ନିଜର ଫ୍ରେଣ୍ଡ ସର୍କଲକେ ଜଣାଉ। ଏନ୍ତା ନୂଆ ନୂଆ ଇନଫରମେସନ ଆପଣ ପାଇବାର ଲାଗି ହେଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଏଇ ଲିଙ୍କଟାକେ ସେୟାର କରୁନ୍, ଯେନ୍ଟା କି ଆଉ ଲୋକମାନେ ବୁଝି ପାରବେ। ବହୁତ ଜଲଦି ଆଉ ଗୁଟେ ଇନଫରମେସନ ନେଇକରି ଆସମି, ହେଲ୍ଥ ବିଷୟରେ ସ୍ମଲ୍ ଟିପ୍ସ ନେଇକରି ଆସମି ଧୀରେ ଧୀରେ। ଚ୍ୟାନେଲକେ ସବସ୍କ୍ରାଇବ କରିକି ରଖୁନ୍ ଆଉ ହ୍ୟାବିଟଟା କାଲଠୁ ଏକା ଷ୍ଟାର୍ଟ କରୁନ୍। ନୂଆ ଭିଡିଓରେ ଆସୁଛେ କାଲକେ।